ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ବିକଶିତ ଭାରତ ସଂକଳ୍ପ ଅଭିଯାନ ଲାଗି ନିଶାମୁକ୍ତ ଯୁବବର୍ଗ କାର୍ଯ୍ୟକ୍ରମକେ ଆଭାସୀ ଜରିଆରେ ଜୁଆନ ପିଢ଼ିକୁ ସମ୍ବୋଧନ କରବେ। ଇ ଆଭାସୀ ଆଲୋଚନା ଦେଶର ପାଖାପାଖି 10,000 ଜାଗାକେ ସଂଯୋଗ କରବା ବୋଲି ଜଣାପଡ଼ିଛେ। ଇଥି 1 କୋଟିନୁ ଅଧିକା ମାଇ ଭାରତ ସ୍ୱେଚ୍ଛାସେବକ, ଯୁବ କ୍ଲବ, ସ୍କୁଲ, କଲେଜ, ବିଶ୍ୱବିଦ୍ୟାଳୟ ଛାତ୍ର, ଏନଜିଓର ପ୍ରତିନିଧି, ଶିଳ୍ପ ସଂଘ, ଯୁବ ଶାଖା ଆଉ 125ରୁ ଅଧିକା ସହଯୋଗୀ ସଂଗଠନର ସଦସ୍ୟମାନଙ୍କୁ ଏକତ୍ରିତ କରାଯିବା। ଇ ଅଭିଯାନ ଆଏବା 14 ତାରିଖ ଦିନ ନୂଆଦିଲ୍ଲୀନୁ ହେବାର୍କେ ଥିବାର ଜାତୀୟ ନିଶାମୁକ୍ତି ଯୁବ ସମ୍ମିଳନୀ ସାଙ୍ଗେ ଶେଷ ହେବା। ଇ ଅବସରେ ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ରାଜ୍ୟସ୍ତରୀୟ କାର୍ଯ୍ୟକ୍ରମ ଆୟୋଜନ କରାଯାଇଛେ। ଇଥି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉ କ୍ରୀଡ଼ା ଓ ଯୁବସେବା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଅତିଥି ଭାବେ ଯୋଗ ଦେବେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ଲୋକସେବା ଭବନନ ଗଲାକାଲି କ୍ୟାବିନେଟ୍ ବୈଠକ ହେଇଯାଇଛେ। ଇଥି ଛଅଟା ବିଭାଗର 11ଟା ପ୍ରସ୍ତାବକେ ମଞ୍ଜୁରୀ ମିଲିଛେ ବୋଲି ମୁଖ୍ୟ ଶାସନ ସଚିବ ଅନୁ ଗର୍ଗ କହିଛନ୍। ବୈଠକ ବାବଦେ ଗଣମାଧ୍ୟମକେ ସୂଚନା ଦେଇକରି ଶ୍ରୀମତୀ ଗର୍ଗ କହିଛନ୍, ମଞ୍ଜୁରୀ ମିଲିଥିବାର ପ୍ରସ୍ତାବମାନଙ୍କର ଭିତରେ ଚାରଟା ପ୍ରସ୍ତାବ ଜଲସେଚନକେ ନେଇକରି ରହିଛେ। ଜଲସେଚନ ଆଉ ଭୂତଳ ପାଇପଲାଇନ ବ୍ୟବସ୍ଥା ଜରିଏ ଜଳ ବିତରଣ ଲାଗି 673 କୋଟି 33 ଲାଖ 75 ହଜାର ଟଙ୍କାର ପ୍ରକଳ୍ପକେ କ୍ୟାବିନେଟ୍ର ଅନୁମୋଦନ ମିଲିଛେ। ଇଥି ପାଞ୍ଚଟା ଜିଲ୍ଲାର 23,974.45 ଏକର ଜମିକେ ଜଲସେଚିତ କରବାର୍‌କେ ଯୋଜନା ରହିଛେ। ମୁଖ୍ୟମନ୍ତ୍ରୀ ଜନଜାତି ଜୀବିକା ମିଶନର 2 ନମ୍ବର ଖେପ୍‌କେ ଭିଲ୍ କ୍ୟାବିନେଟ୍ର ଅନୁମୋଦନ ମିଲିଛେ। ଇ କାର୍ଯ୍ୟକ୍ରମ ଲାଗି 2,995 କୋଟି ଟଙ୍କା ଖର୍ଚ୍ଚା ହେବା। 2029 ମସିହା ତକ୍ ସହରାଞ୍ଚଳର ସବୁ ଯୋଗ୍ୟ ପରିବାରକେ ସାର୍ବଜନୀନ ଘର ଯୋଗାଇ ଦେବାର୍ ଲାଗି ପ୍ରଧାନମନ୍ତ୍ରୀ ଆବାସ ଯୋଜନା, ସହରାଞ୍ଚଳ ବନ୍ଧୁ ଯୋଜନାକେ କ୍ୟାବିନେଟ୍ର ମଞ୍ଜୁରୀ ମିଲିଛେ। ଯୋଜନା ଜରିଆରେ ସୁଲଭ ଦାମଥି ସହରାଞ୍ଚଳନ ଲୋକମାନଙ୍କୁ ଘର ଯୋଗାଇ ଦିଆଯିବା। ଇଥିର୍ଲାଗି ସରକାର 1,615 କୋଟି ଟଙ୍କା ଖର୍ଚ୍ଚା କରବେ। ରାଜ୍ୟେ ଚାଲିଥିବାର ସ୍ୱତନ୍ତ୍ର ସଘନ ସଂଶୋଧନ 2026 କାର୍ଯ୍ୟକ୍ରମ ଅଧୀନଥି ଚିଠା ଭୋଟର ତାଲିକା ଉପରେ ଦାବି ଆଉ ଆପତ୍ତି ଦାଖଲ ଲାଗି ଧାରି ଯାଇଥିବା ସମିଆକେ ଭାରତ ନିର୍ବାଚନ ଆୟୋଗ ଆଏବା 19 ତାରିଖ ତକ୍ ବଢ଼େଇଛନ୍। ଇ ବାବଦେ ଗୁଟେ ବିଜ୍ଞପ୍ତି ରାଜ୍ୟ ସରକାରଙ୍କର ଗୃହ ବିଭାଗ ତରଫୁ ଓଡ଼ିଶା ଗେଜେଟ୍‌ଥି ବାହାରିଛେ। ଯେନ ଯୋଗ୍ୟ ଲୋକର ନାଁ ଚିଠା ଭୋଟର ତାଲିକାଥି ନାଇଁ ଥିବା, କେନ୍ସି ଭୁଲ୍ ଥିଲେ ସେମାନେ ଫର୍ମ 6 ଜରିଏ ନୂଆ ଭୋଟର ଭାବେ ପଞ୍ଜୀକରଣ, ଫର୍ମ 8 ଜରିଏ ଭୋଟର ତାଲିକାଥି ତଥ୍ୟ ସଂଶୋଧନ ଲାଗି ଆବେଦନ କରିପାରବେ। ଇନ ଜନେଇ ଦିଆଯାଇପାରେ ଯେ ଭୋଟର ତାଲିକାଥି ସଂଶୋଧନ କରବାର ଆବେଦନ ଶେଷ ଦିନ ଜୁଲାଇ 1 ତାରିଖ ଥିଲା। ରାଜ୍ୟର ବଏଡ୍ ପ୍ରଭାବିତ ଜିଲ୍ଲାନ ସ୍ୱାସ୍ଥ୍ୟ ବିଭାଗର ପ୍ରସ୍ତୁତି ବାବଦେ ସ୍ୱାସ୍ଥ୍ୟ ଓ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଭୁବନେଶ୍ୱର ଖାରବେଳ ଭବନନ ସମୀକ୍ଷା କରିଛନ୍। ଇଥି ବିଭାଗର ବରିଷ୍ଠ ଅଧିକାରୀ ଆଉ ସମ୍ପୃକ୍ତ ଜିଲ୍ଲାମାନଙ୍କର ମୁଖ୍ୟ ଜିଲ୍ଲା ଚିକିତ୍ସା ଓ ଜନସ୍ୱାସ୍ଥ୍ୟ ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ବୈଠକଥି ବଏଡ୍ ପ୍ରଭାବିତ ଇଲାକାନ ନିରବଚ୍ଛିନ୍ନ ସ୍ୱାସ୍ଥ୍ୟସେବା ସୁନିଶ୍ଚିତ କରବାର ସହିତ ଦରକାରୀ ଔଷଧ ଆଉ ଚିକିତ୍ସା ଦରବ ମହଜୁଦ ରଖବାର୍‌କେ ମନ୍ତ୍ରୀ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ବଏଡ୍ ପ୍ରଭାବିତ ଆଉ ଦୁର୍ଗମ ଇଲାକାନ ମୋବାଇଲ ହେଲ୍ଥ ୟୁନିଟ୍ ଜରିଏ ସ୍ୱାସ୍ଥ୍ୟସେବା ପହୁଞ୍ଚାବାର ସହିତ ଡାଇରିଆ, ହଇଜା, ମ୍ୟାଲେରିଆ ଆଉ ଅଲଗା ଜଳବାହିତ ରୋଗକେ ନଜରଥି ରଖବାର ଆଉ ଦରକାର ପଡ଼ଲେ ଚିକିତ୍ସା ସେବା ଯୋଗାଇ ଦେବାର୍‌କେ ମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ବଏଡ୍ ପ୍ରଭାବିତ ଇଲାକାନ ପ୍ରାଣୀ ପାଲକମାନଙ୍କୁ ସାହାଯ୍ୟ ଯୋଗାଇ ଦେବାର୍ ଲାଗି ମତ୍ସ୍ୟ ଓ ପ୍ରାଣୀ ସମ୍ପଦ ବିଭାଗ ବିକାଶ ତରଫୁ କଣ୍ଟ୍ରୋଲ ରୁମ୍ ନମ୍ବର 7205598125 ଜାରି କରାଯାଇଛେ। ବଏଡ୍ ପରିସ୍ଥିତି ସମିଆଥି ଗୃହପାଳିତ ପ୍ରାଣୀମାନଙ୍କର ସୁରକ୍ଷା, ଗୋଖାଦ୍ୟ ଯୋଗାଣ ଆଉ ଚିକିତ୍ସା ସମ୍ବନ୍ଧୀୟ ସାହାଯ୍ୟ ଲାଗି କଣ୍ଟ୍ରୋଲ ରୁମ୍ ନମ୍ବରଥି ସକାଲର 8ନୁ ରାତିର୍ 8 ବଜେ ଭିତରେ ପ୍ରାଣୀପାଲକମାନେ ଯୋଗାଯୋଗ କରିପାରବେ ବୋଲି କୁହାଯାଇଛେ। ରାଜ୍ୟମାନଙ୍କର ଆର୍ଥିକ ସ୍ଥିତିକେ ମଜବୁତ, ପୁଞ୍ଜି ଆଉ ଭିନ୍ ଭିନ୍ ବିକାଶମୂଳକ କାମକେ ତୁର୍ତି କରବାର୍ ଲାଗି କେନ୍ଦ୍ର ସରକାର 28ଟା ରାଜ୍ୟକେ ଟ୍ୟାକ୍ସ ବାବଦେ 1,09,019 କୋଟି ଟଙ୍କା ଆଗୁଆ ଦେଇଛନ୍। ଇତାର ଭିତରେ ଓଡ଼ିଶାକେ 4,819 କୋଟି ଟଙ୍କା ମିଲିଛେ। ବଙ୍ଗୋପସାଗରନ ହୋଇଥିବାର ଗଭୀର ଅବପାତ ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ଏବେ 24 ଘଣ୍ଟା ଭିତରେ କଳାହାଣ୍ଡି, ସୁନ୍ଦରଗଡ଼ ସହିତ 21ଟା ଜିଲ୍ଲାନ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଆଜ୍ ପହପହନୁ ସମ୍ବଲପୁର ସହିତ ଇତାର ଆଖରପାଖର ଇଲାକାନ ବର୍ଷା ଲାଗି ରହିଛେ। ସିଆଡ଼େ ହୀରାକୁଦ ଜଲଭଣ୍ଡାର ଜଲସ୍ତର ଆଜ୍ ସକାଲର 6 ବଜେ ତକ୍ 624.27 ଫୁଟ ରହିଥିଲା। ଇହାଦେ 22ଟା ଗେଟ୍ ଦେଇକରି ଫି ସେକେଣ୍ଡ ଥି ଜଲଭଣ୍ଡାରନୁ 3,87,626 ଘନଫୁଟ ପାଏନ୍ ଛଡ଼ା ଯାଉଥିବାର ବେଲେ 2,49,549 ଘନଫୁଟ ପାଏନ୍ ଆସୁଛେ। ଏଛିନିର ଆଞ୍ଚଲିକ ଖବର ଏନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।